Audio Jungle. Audio Jungle. Friends, good morning, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ ଫ୍ରେଣ୍ଡସ୍। ଆଉ ଦେଖୁନ୍, ବିହାର ସବୁ ସରଲା, ଆଉ ମୁଇଁ ଭିଡ଼ିଓ ବନେଇ ନାଇଁ ପାରିଲି ନା 2 ଦିନଟା। ଆଉ 2-3 ଦିନ ରହେମି, ପଲାମି ଫେର୍ ଆମର୍ ଘରକେ। ଇଟା ସେ ଆମର୍ ଭୁଆସେନ୍‌କେ ଦେଖେଇ ଦୁଖା ଆନଲେ। ଆଉ ଦେଖୁନ୍, ଆଜକା ଆପଣମାନକେ ଦେଖାମି ସେ କାଣା ରାନ୍ଧିଛେ, ବହ ପର୍ସା ଆମେ ଖାଏମୁ, ଦେଖାମି ଆପଣମାନକେ। ଠିକ୍ ଅଛେ ଫ୍ରେଣ୍ଡସ୍, କଣ୍ଟିନ୍ୟୁ ରହୁନ୍। ତାପରେ ଦେଖୁନ୍ ଫ୍ରେଣ୍ଡସ୍, ଇଟା ସକାଲୁ ସକାଲୁ ଆସିଥିଲା ଇଟା ବେଡସିଟ୍ ବିକବାର୍ ଲାଗି, କିନ୍ତୁ ଟିକେ ଟେରିକଟ୍ ମିତାର୍ ଅଛେ ବେଲେ ଇଟା ମନ୍ ନି ଲାଗଲା ଘିନବାର୍ ଲାଗି। 700 ଟଙ୍କା କହୁଥିଲା ଦୁଇଟାକେ ଯେ, ନାଇଁ ରଖୁଁ ବେଲୁ, ସେ ଜବରଦସ୍ତି ନିଅ ନିଅ କହୁଥାଏ। ନାଇଁ ନାଇଁ ନ, ନି ଘିନି କହୁନ୍ ତ। ତାରପରେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ନୂଆ ଭୁଆସେନ୍ ଆଜକା କାଣା କାଣା ରାନ୍ଧୁଛେ। ସେ ନାସ୍ତାର ତ ଭିଡ଼ିଓ ମୁଇଁ ଆପଣମାନକେ ନାଇଁ ଦେଖେନ ଆଉ। ଡାଲି ଭାଜି କରିଛେ। ଆଉ ଖଟା କରିଥିଲା, ଆଉ ଭାତ ଦାଇଲ କରିଥିଲା। ହଁ, ନୂଆ ଭୁଆସେନ୍ ବହୁତ ଟେଷ୍ଟି ଟେଷ୍ଟି ରାନ୍ଧୁଛେ। ଦେଖୁନ୍। ତାରପରେ ଫ୍ରେଣ୍ଡସ୍, ଆମେ ସମସ୍ତେ ଗାଧି ବୁଡ଼ି ସାଇଲୁ, ଆଉ ଏଇଟା ସମସ୍ତେ ଖାଇ ବସିଛୁଁ। ଦେଖୁନ୍, ଭାତ ପରସୁଛେ ଏଇଟା। ର, ଟ୍ରାକ୍ଟର ଦେଖବୁ ର ବାବୁ। ତାରପରେ ଏଇଟା ଦେଖୁନ୍। ତାରପରେ ଫ୍ରେଣ୍ଡସ୍, ଇଟା ଆମେ ଖାଇ ପିଇ ସାରଲୁ, ଏଟା ଟିକେ ଦୁଇପହରେ ରେଷ୍ଟ କଲୁ। ରେଷ୍ଟ କରି ସାରଲା ପରେ ଇଟା ଆମେ ତାର୍ ବାପା ସାଙ୍ଗେ ଇଟା ଫରେଷ୍ଟ ଅଫିସ୍ ଯାଉଥିଲୁ ତୁତ୍ ଖାଇବାର୍ ଲାଗି। କାକା ଗୁଟେ ଅଛନ୍ ସେନେ, ବହୁତ ସାରା ଗଛ୍ ମାନେ ଜଗେଇଛନ୍, ଆପଣମାନକେ ଦେଖାମି ମୁଇଁ। ସୁନ୍ଦର ସୁନ୍ଦର ଫୁଲ୍ ଗଛ୍ ମାନେ ଅଛେ, ଆଉ ସବୁ ଚାରା ମାନେ ଅଛେ। ଏଇଟା ଯେ ଅଫିସ୍ ପାର୍ ହଉଛୁ, ରେସ୍କ୍ୟୁ ପାଖେ ଅଛେ। ହଁ, ପାପା। ତାରପରେ ଦେଖୁନ୍ ଫ୍ରେଣ୍ଡସ୍, ଏଟା ଆସ୍ଲୁ ଆମେ। ତାରପରେ ଦେଖୁନ୍ ଫ୍ରେଣ୍ଡସ୍, ଏଟା ଆମେ ପହଞ୍ଚି ଗଲୁ ଫରେଷ୍ଟ ଅଫିସ୍। ଆଉ ତାରପରେ ଦେଖୁନ୍ କେତେ ସୁନ୍ଦର ସୁନ୍ଦର ଗଛ୍ ମାନେ ଜଗା ହେଇଛେ ଫ୍ରେଣ୍ଡସ୍। ବହୁତ ବହୁତ ସାରା ଗଛ୍ ଜଗା ହେଇଛେ, ଫୁଲ୍ ଗଛ୍ ଅଛେ, ଆଉ ଚାରା ମାନେ ଏଇଟା ସବୁ ଦିଆ ହେଇଛେ। ଦେଖୁନ୍, ଏଇଟା ଗୁଟେ ମାନେ ଟାଙ୍କି ଲେଖେ ବନା ହେଇଛେ। ଏଇଟା ସେ ନଦୀ ଥି ଆଏସି, ଏଇଟା କାଣା ଜଗଲ୍ କହେସନ୍, ପୁରା ବନ୍ କଣ୍ଟା ଥି ପଡ଼ିଗଲେ ପୁରା ଛାଇ ହେଇଯାଏସି। ହେଇଟା ସେମାନେ ଟାଙ୍କି ଥି ଜଗେଇଛନ୍। ଦେଖୁନ୍, ଏଇଟା କାଏଁ କାଏଁ ଗଛ୍ ଗିରା, ମୁଇଁ ତ ନାଁ ନାଇଁ ଜାନି। ଆଉ ବହୁତ ସାରା ଏଇଟା ଅଛେ, ଦେଖୁନ୍। ଆଉ ବଢ଼ିଆ ଲାଗୁଥିଲା ଇନେ ବୁଲବାର୍ ଲାଗି। ଗଛ୍ ମାନେ, ଏତେ ସୁନ୍ଦର ସୁନ୍ଦର ଗଛ୍ ମାନେ ଦେଖିକିରି ମସ୍ତ ଲାଗୁଥିଲା, କିନ୍ତୁ ଆସିକ୍ ମନ୍ ନାଇଁ ଲାଗୁଥାଇ। ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ଲାଗୁଥିଲା, ମସ୍ତ ଲାଗୁଥିଲା। ଏନ୍ତା ଜାଗାକେ ଆସ୍ଲେ ଫେରବାର୍ କେ ମନ୍ ନି ଲାଗେ, କେତେ ସୁନ୍ଦର ଲାଗୁଛେ ପୁରା। ଦେଖୁନ୍, ଇନେ ଭୁଜି କଲେ ତ ଆଉ ମଜା ଲାଗତା। ଦେଖୁନ୍, ଆମେ ତୁତ୍ ଗଛର ପାସ୍କେ ପଲେଇ ଆଇଲୁନ। ଇଟା ଦେଖୁନ୍, ବାଉଁଶର ଚାରା ବି ପକେଇଛନ୍। ମୁଇଁ ବାଉଁଶ ଚାରା ପକାସନ୍ ବୋଲି ନି ଜାନିଥାଇ। ଇଟା ବାଉଁଶର ଚାରା ବି ଦେଇଛନ୍। ତାର୍ ପରେ ଦେଖୁନ୍ ଫ୍ରେଣ୍ଡସ୍, ଇଟା ତୁତ୍ ଗଛ୍ ପଲେଇ ଆଇଲୁନ, ସରି ଆଇଲାନ। ସେଦିନ ଆମେ ଆଇଥିଲୁ ଯେ କେତେ ତୁଲି ନେଇଥିଲୁ, ଜରି ପୁରା। ଆଉ ଏଇଟା ଫିର୍ ଦେଖୁନ୍, କଲା କଲା ତୁତ୍ ମାନେ ଅଛେ। ଏଇଟା ଦେଖୁନ୍, ଲାଲ୍ ଲାଲ୍ ଟା ଟିକେ ଖଟା ଲାଗ୍ସି, କଲିଆ କଲିଆ ଟା ଟିକେ ମିଠା ଲାଗ୍ସି, କିନ୍ତୁ ଦେଖଲେ ପୁରା କେନ୍ତା ଦିଖ୍ସି ତୁତ୍। ଏକା ବହୁତ ଭିଟାମିନ୍, ବହୁତ ବ୍ଲଡ୍ ହେସି। ଦେଖୁନ୍, ଏଟା ଲାଲ୍ ଲାଲ୍ ଟା। ସମସ୍ତେ ଆମେ ଅଛୁଁ। ଚା ମୁଢ଼ି ଖାଉଛୁଁ। ଇଟା ଝାଲମୁଢ଼ି ମସ୍ତ ବନେଇଥିଲା ମୋ ନାନୀର ଝିଅ। ଦେଖୁନ୍, ଏକା ଥରକେ ସବୁ ଚରିଦେଲୁ। ଏତେ ଲୋକ୍ ବସଲେ କାଁ ଖାଇନି ହେବା କାଁ କହୁନ୍? ଖାଇସାରିଥିଲୁ ଏଇଟା ଦେଖୁନ୍। ଆଉ ତାପରେ ଖାଇସାରିଲା ପରେ ତାରପରେ ଏଇଟା ଆମେ ଗୁପଚୁପ୍ ଖାଇ ଯାଇଥିଲୁ। ଆମର୍ ରୋଡ୍ ସିଆଡ଼େ କହ ତ। ଓହୋ, ତାପରେ ଦେଖୁନ୍, ଇଟା ରାଜସ୍ଥାନୀ ପିଲାଟି ଏ, ରାଜସ୍ଥାନ ଆଇଛେ। ଇନେ କେନେ ଭଡ଼ା ରହେସି, ଆଉ ଇଟା ଗୁପଚୁପ୍ ସେନା କରୁଛେ। ଦେଖୁନ୍, ସେଟା ଲାଇଟ୍ ଜଳୁଛେ, ଏଟା ଆମର୍ ଘର୍ ଏଟା। ରୋଡ୍ ଡେଗଲେ ତ ଗୁପଚୁପ୍ ଖାଇ ଆଇଲୁ। ଇଟା ବାଦାମ, ମାନେ ବାଦାମ ଭାଜି ଭାଜି କରି ଦେସି। ଇଟା ହେରା ବି ରାଜସ୍ଥାନୀ ଏ। ଦେଖୁନ୍, ଦେଖୁନ୍, ଗୁପଚୁପ୍ ଖାଉଛୁ। ସରି ଯାଇଥିଲାନ। ଆଦି ମସ୍ତ ଅଛି, ବାଏ ବାଏ। ଏ ଆଦି, ବାଏ କହିଦେ ତ। ଆଦି, ବାଏ କହିଦେ। ଆଦି ସ୍ପଷ୍ଟ କଥା କହିସି ଟିକେ। ଏ ଖାଇବା, ଭାତ, ଦାଦୁ ଖାଉଛନ୍। ଦାଦୁ ଖାଉଛନ୍। ଆଉ ଟିକେ ବୋଇଲି, ଆଦି 9 ବଜେ ବୋଇଲି, ଟିକେ। ତାରପରେ ଫ୍ରେଣ୍ଡସ୍, ଦେଖୁନ୍, ଏଟା ରାତିର ଖାନା। ଏଟା ଅର୍ଣ୍ଣବ ଆଉ ଆଦି ବକ୍ ବକଉଥିଲେ, ତାର ମାମୁଁ ଆକ୍ଟିଂ କରୁଥିଲା କେନ୍ତା କେନ୍ତା ସେ ଆଦି ମାନେ କାନ୍ଦସି, ନୌଟଙ୍କି କରସି ବୋଲି। ତାପରେ ଦେଖୁନ୍, ଏଟା ଦାଏଲ୍ ଚନା ତରକାରୀ ହେଇଥିଲା, ଆଉ ଏଟା ପାପଡ଼, ଆଉ ଆମେ ଟମାଟର ଢୁଲେଇଥିଲା ଆମର ଭୁଆସେନ୍ ଯେ, ଏଟା ସମସ୍ତେ ଚିଟକି କରି, ନିଜେ ନିଜେ ଚିଟକି କରି ଖାଉଥିଲୁ କହୁନ୍। ଏଟା ସମସ୍ତେ ବସିଗଲୁ ସାଙ୍ଗେ ଖାଇଲେ, ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ମୋର୍ ବୋହୁ ହେଲେ ସବୁ ଦଉଛନ୍, ସେ ବେବି ହେଲେ ଦଉଛେ। ଏ ଟମାଟର ଚିଟକା ନୁନ୍ ଟିକେ ଦେଇକିରି।